ଆପଣଙ୍କୁ ପାଇଜଲ ଫାଇଜଲ ଧରବାର ବି ଚାନ୍ସ ନାଇନ। ହଁ। ଆଉ ଇତାର ଦେଖୁନ୍, କପଡ଼ା ବି ପୁରା 120 ଆସବା। 120 ଆସବା ଏଟା? 120 ପୁରା ଗ୍ୟାରେଣ୍ଟି ଦେମି, 120 ଆପଣ ଛି କରି ହିଁ ନେବେ। ଯଦି 120 ବି ନା ଭଲ ଲାଗିଲା କି ନା, ଆପଣଙ୍କୁ 500 ଟଙ୍କାରେ ଶାଢ଼ୀ ଦିଆଯିବା, ହେଲା। ଏତ୍କି? ଏତ୍କି ଗ୍ୟାରେଣ୍ଟି, ମାତ୍ର 1800 ଟଙ୍କାରେ ଆସୁଛି, ହେଲା। ମାତ୍ର 1800 ଟଙ୍କାରେ 120? 120 ଟଙ୍କାରେ ପୁରା 120 ବାଲା ସୂତା ପ୍ଲସ୍ ତାର ସାଙ୍ଗେ ମାଛ ଧଡ଼ିରେ ଆସୁଛି। ଶୁଣିକରି ତ ଚମକି ଯିବେ। ଏନ୍ତା ଶସ୍ତା ଅଛି ଦେଖୁନ୍, ଆଞ୍ଚଲ। ଆଉ ବଢିଆ, କେତେ ବଢିଆ ଶାଢ଼ୀ ଦେଖୁନ୍, ଡବଲ ସପ୍ତା ଅଛି ଦେଖୁନ୍। ଡବଲ ସପ୍ତା ଆସବା ଦେଖୁନ୍, ଶ୍ରୀ ଯନ୍ତ୍ର ଟାଇପର ବି ସପ୍ତା ଅଛି। ମାଛ ଧଡ଼ିରେ ଆସବା, ମାତ୍ର ଆପଣଙ୍କୁ 6300 ଟଙ୍କାରେ ଆସବା, ହେଲା। ମାତ୍ର? 6300 ଟଙ୍କାରେ ଡବଲ, କେନ୍ତା ବଢିଆ ଲାଗବା ଦେଖୁନ୍। ମାତ୍ର 4800 ଟଙ୍କାରେ ଆସୁଛି, ହେଲା। ଏତ୍କି ବଢିଆ ଶାଢ଼ୀ 4800। ପୁରା କ୍ୱାଲିଟି ବାଲା ସବୁ, ଏ ସବୁ କ୍ୱାଲିଟି। ପାଟ ଧଡ଼ି ଅଛି। ପାଟ ଧଡ଼ି ଦେଖୁନ୍, ସପ୍ତା ବି ପୁରା ନୂଆ ଟାଇପର ଆସବା, ହେଲା। ମାତ୍ର 6300 ଟଙ୍କାରେ ଆସବା। ମାତ୍ର? 6300। 6300 ଦେଖୁନ୍। ଫେୟାର ପସନ୍ଦ କରିଥିଲେ। ଏ ତ ରେଟ୍ ବହୁତ ଟେ କମିଛେ। ଦେଖୁନ୍। ଯେ ତମେ ଭିଡିଓ ପହଲା ଦେଖବା, ସେ ବୁକିଂ କରିଦେବା। ଜାନିଯିବା। ମାତ୍ର 7500ରେ ଡବଲ ଷ୍ଟାର ସପ୍ତା, ହେଲା। ମାତ୍ର? 7500 ଦେଖୁନ୍। ଦେଖୁନ୍, ବଡି ଦେଖୁନ୍, ଫୁଲ ବଡି, ବହୁତ ହି କ୍ୱାଲିଟି। ମାତ୍ର 5500 ଟଙ୍କାରେ ଆସୁଛି, ହେଲା। ଏତ୍କି ହେଭି କାମ ଥାଇକରି? 5500 ଟଙ୍କା ମାତ୍ର। ଦେଖୁନ୍, କେତେ ଚଉଡ଼ା ଧଡ଼ିଆ, କେତେ ଟେରାକୋଟାର କେତେ ହେଭି କାମ ଅଛି, ଦେଖୁନ୍, ମାତ୍ର 5500 ଟଙ୍କା। 5500 ଟଙ୍କା ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚିଲିନ ଆମର ରେମଣ୍ଡା ଗାଁର ସୁଜିତ ମେହେର ଭାଇଙ୍କର ଦୁକାନକେ। ତାଙ୍କର୍ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ, କେତିନି କେତେ ଶସ୍ତା ଦାମରେ ମିଲସି। ଆଉ ଯେ ରେଟ୍ ଦେସନ୍, ପୁରା ଅଫର ବାଲେ ବି ଏତ୍କି ଶସ୍ତା ଦେଇ ନା ପାରନ୍, ହେତ୍କି କ୍ୱାଲିଟିର ଶାଢ଼ୀ ତାଙ୍କର୍ନୁ ଶସ୍ତାରେ ମିଲସି। ଆଉ ଆଗକେ ତ ଜାନୁଛନ୍, ନୂଆଖାଇ ଆଉଛେ, ସମ୍ବଲପୁରୀ ଦିନ ଆଉଛେ, ସେଥିର୍ ବୋଲି ପୁରା ବେଷ୍ଟ ବେଷ୍ଟ କଲେକ୍ସନ, ବଛା ବଛା କଲେକ୍ସନ ପୁରା ଶସ୍ତା ଦାମରେ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ତ ଦେଖୁନ୍, ତାଙ୍କର ଦୁକାନକେ ଆସିଲେ କିଛି ଏନ୍ତା ହିସାବର କଲେକ୍ସନ ଦେଖବାର୍ ଲାଗି ପାଇବେ। ଦେଖୁନ୍, ସବୁ ଲକର ମାନକୁ ପୁରା ପେକ୍ ପେକ୍ ଶାଢ଼ୀ ଅଛେ, ଆଉ ସବୁ ସିଲେକ୍ଟିଭ ଆଉ ସବୁ ବଛା ବଛା ଶାଢ଼ୀ ମାନେ ଅଛେ, ଯେନ୍ଟା ଦେଖବେ ପୁରା ସାଙ୍ଗେ ସାଙ୍ଗେ ପସନ୍ଦ ଲାଗିବା। ହେଲେ ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍, ପୁରା ଖାସ୍ ଖାସ୍ ଶାଢ଼ୀ ବାଛିକି ରଖି ଦେଇଛନ୍। ତ ଯାଉଁ ତାଙ୍କରନୁ ପଚରାମା। ତ ସୁଜିତ ଭାଇ, ଫେରକେ ସ୍ୱାଗତ। ନମସ୍କାର। ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ ଫେରକେ କହିଦଉନ୍, ଯେନ୍ ନୂଆ ଦର୍ଶକ। ମୋର୍ ନାଁ ସୁଜିତ ମେହେର, ମୁଇଁ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟର ଏ, ହଁ। ଯେନ୍ଟା କି ଆମର ଭେଡ଼େନ ବ୍ଲକ ଅଣ୍ଡରରେ ଆସୁଛେ। ହଁ। ବାହାରୁ ବାହାରୁ ଯେନ୍ ମାନେ ଆସୁଛନ୍, ହଁ। ପ୍ରାୟ ଦେଖୁନ୍ ବଲାଙ୍ଗୀର, ତାପରେ ଇଆଡ଼େ ଆମର ହେଲା ବରପାଲି, ହେ ସାଇଡ୍ ଡୁଙ୍ଗରିପାଲି, ଇଆଡ଼ୁ ଯେନ୍ ମାନେ ବି ଆସୁଛନ୍ କି ନାଇଁ, ପ୍ରାୟ ଆପଣଙ୍କୁ ବରପାଲି ଆସବାର ପଡ଼ବା। ହଁ। ବରପାଲି ନୁହେଁ, ଆପଣଙ୍କୁ ଗୁଟେ ହିଁ ରାସ୍ତା ଅଛେ, ଯେନ୍ଟା କି ଆମର କୁମ୍ହାରୀ ରାସ୍ତା। କୁମ୍ହାରୀ, ବରମକେଲା। ଏଇ ରାସ୍ତା ଆଡୁ ଆସବେ। କୁମ୍ହାରୀ, ବରମକେଲା, ଆଉ କାଣା କି ଆମର ସହରା ଟିକରା। ସହରା ଟିକରା। ସହରା ଟିକରା ଆଡୁ ହେଇକରି ଆମର ରେମଣ୍ଡାକେ ପହଞ୍ଚି ପାରବେ। ଆସବେ। ଆଉ ଯେନ୍ ମାନେ ସୁନ୍ଦରଗଡ଼, ଝାରସୁଗୁଡ଼ା, ହିଆଡୁ ଯେନ୍ ବେଲପାହାଡ଼ ଆଡୁ ନା ଆସୁଛନ୍ କେଁ, ହଁ। ଆପଣ ପ୍ରାୟ ସମ୍ବଲପୁର ଆସବେ। ସମ୍ବଲପୁର ନୁ ବରଗଡ଼ NH ଧରି କରି ଆସବେ, ଗୁଟେ ହିଁ ରାସ୍ତା ହେ। ହଁ। ଏ ଭିତରେ ହିଁ ରେଙ୍ଗାଲି କ୍ୟାମ୍ପ ପଡ଼ବା, ଯେନ୍ଟା କି ରେଙ୍ଗାଲି କ୍ୟାମ୍ପ ବସ୍ ଷ୍ଟାଣ୍ଡ ନୁ ଆପଣଙ୍କୁ ଲେଫ୍ଟ ସାଇଡ୍ ଆଡ଼େ, ହଁ। ଆମର କେନାଲ ଖଣି ଖଣି ରାସ୍ତା ଅଛେ। କେନାଲ ଖଣି ଖଣି ମାତ୍ର 10 କିଲୋମିଟର ଆପଣ ଆଗକେ ଆସବେ ବେଲେ ରେମଣ୍ଡା ଗାଁ ମିଲିଯିବା। ରେମଣ୍ଡା ଗାଁକେ ପହଞ୍ଚି ଯିବା। ଯଦି ବି କେନ୍ସି ପ୍ରକାର ରାସ୍ତାର ଜାନବାର୍ ଲାଗି ଅସୁବିଧା ହେବା, ଆପଣ ଭାଇକେ ଫୋନ କରବେ ବେଲେ ଆପଣଙ୍କୁ ରାସ୍ତା ବତେଇ ଦେବେ ଯେ ଆପଣଙ୍କୁ ଆସବାର୍ ଲାଗି ସୁବିଧା ହେବା। ବହୁତ ଦୁରିଆନୁ ଆସୁଛନ୍ ବି ତାଙ୍କର ଦୁକାନକେ। ଆର୍ ଯେନ୍ ମାନେ ଆସି ବି ନା ପାରନ୍, ଇ ଶାଢ଼ୀ ଯେନ୍ସିଟା ବି ଦେଖାବା, ଅନଲାଇନ ଯଦି ମଗାବାର୍ ଲାଗି ଚାହୁଁଛନ୍, ଅନଲାଇନ ବି ମଗେଇ ପାରବେ। ଅନଲାଇନ ମଗାବାର ପ୍ରୋସେସ ବହୁତ ହି ଆସାନ ହେ। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ହେନକେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣ ମାନେ ଅନଲାଇନ ମଗେଇ ପାରବେ। ଏଇଟା ହେଲା ପ୍ରୋସେସ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜି ଭିଡିଓ ତ ଦେଖୁନ୍, ପ୍ରାୟ ସବୁବେଲେ ଇହାଦେ ତ ରେଟ୍ ମାନେ ଗୁଟେ ହିସାବେ ବହୁତ କମି ଯାଇଛେ, ବିగ్ ବିଲିୟନ ଚାଲଲା ଲେଖେ। ହଁ। ତ ହେଇ ହିସାବେ ଆଜି ହିଁ ଦେଖାମା ସବୁ ୟୁନିକ୍ ୟୁନିକ୍ ପିସ୍ ମାନେ। ଆଜି ପୁରା ଖାସ୍ ଖାସ୍ କଲେକ୍ସନ। ସବୁ ମାନେ ଅଲ୍ ଟୋଟାଲି ପୁରା ଚେଞ୍ଜ ହେଇଛେ କଲେକ୍ସନ। ପୁରା ଧମାକେଦାର କଲେକ୍ସନ। ପୁରା ଧମାକେଦାର ହେ। ଆଉ ପ୍ରାଇସ୍ ବି ଧମାକେଦାର କେ। ପୁରା ହଁ, ବେସ୍, ହେଇ ରେଟ୍ ମାନେ ଲାଗ୍ବା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା। ଦେଖମା। ପହଲା ଆମେ ଦେଖମା ଅଫରରୁ ଷ୍ଟାର୍ଟ କରମା, ହେଲା। ପୁରା ଧମାକା ଅଫରରୁ। ଦେଖୁନ୍, ପୁରା ବେଣ୍ଡେଲ ବେଣ୍ଡେଲ ଇଟା ମାନଟା ଅଛେ। କମ ସେ କମ ଇହାଦେ ବାହାରି ଯିବା, 12-15 ପିସ୍ ବାହାରି ଯିବା। ଦେଖୁନ୍। ଅଫର ରେଟ୍‌ରେ। ଅଫର ରେଟ୍ ଦେଖୁନ୍, ମାଛ ଧଡ଼ିଆ, ପୁରା ମାଛ ଧଡ଼ି ଫିନିସିଂ ଆସବା। ଇଟା ଆପଣଙ୍କୁ ପାଇଜଲ ଫାଇଜଲ ଧରବାର ବି ଚାନ୍ସ ନାଇନ। ହଁ। ଆଉ ଇତାର ଦେଖୁନ୍, କପଡ଼ା ବି ପୁରା 120 ଆସବା। 120 ଆସବା ଇଟା। 120 ପୁରା ଗ୍ୟାରେଣ୍ଟି ଦେମି, 120 ଆପଣ ଛି କରି ହିଁ ନେବେ। ଯଦି 120 ବି ନା ଭଲ ଲାଗିଲା କି ନା, ହଁ। ଆପଣଙ୍କୁ 500 ଟଙ୍କାରେ ଶାଢ଼ୀ ଦିଆଯିବା, ହେଲା। ଏତ୍କି? ଏତ୍କି ଗ୍ୟାରେଣ୍ଟି, ମାତ୍ର 1800 ଟଙ୍କାରେ ଆସୁଛି, ହେଲା। ମାତ୍ର 1800 ଟଙ୍କାରେ 120? ଟଙ୍କାରେ ପୁରା 120 ବାଲା ସୂତା ପ୍ଲସ୍ ତାର ସାଙ୍ଗେ ମାଛ ଧଡ଼ିରେ ଆସୁଛେ, ଦେଖୁନ୍। ଦେଖୁନ୍, ଆଜିର ଧମାକା ଅଫର ଷ୍ଟାର୍ଟ ହେଇଗଲା, ଦେଖୁନ୍। ତାର ବେଣ୍ଡେଲ ମାନେ ଆସବା ବହୁତ ଟେ, ଦେଖୁନ୍। ଇଟା 1800 ଟଙ୍କାରେ ଦେଖୁନ୍ ମିଲିଯିବା, ବେଣ୍ଡେଲ ବାଟେ ଏଟାର ବାହାରିବା, ତାର କଲର ମାନେ ବି ଅଛେ ଆଭେଲେବଲ। ଦେଖୁନ୍, ଯେନ୍ଟା ନେବେ 1800 ଟଙ୍କା ଲେଖା। ଦେଖୁନ୍, ମାଛ ଧଡ଼ିରେ ଅଛେ, ଏଟା ସାଙ୍ଗେ ସାଙ୍ଗେ ବୁକିଂ କରବେ ବେଲେ ତାର କଲେକ୍ସନ ପାଇବେ। ଏଟା ନୂଆଖାଇର ଧମାକା ଅଫର। ନୂଆ ପ୍ୟାଟର୍ନ ମାନେ। ଦେଖୁନ୍, ଏଟା କମ ରେଟ୍‌ରେ ଦେବାର ଥିବା ଲାଗି। ବହୁତ ବଢ଼ିଆ। 2400 ଟଙ୍କା। ମାତ୍ର? କେନ୍ତା ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ଆଞ୍ଚଲ। 2400 ଟଙ୍କା। 2400 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଅଛେ କଲେକ୍ସନ। ଏଟା ଗୋଟେ ଦେଖୁନ୍, ବହୁତ ବଢ଼ିଆ ଶାଢ଼ୀ। ଯେ ଦେଖବା 3000, 3500 ଶାଢ଼ୀ ଲେଖି ଲାଗ୍ବା। ବାକି ମାତ୍ର 2700 ଟଙ୍କାରେ ଆସୁଛେ, ହେଲା। ମାତ୍ର? 2700 ଟଙ୍କା ଦେଖୁନ୍। 2700 ଟଙ୍କାରେ ଦେଖୁନ୍ କେତେ ଦେଖୁନ୍। ଆଞ୍ଚଲ ବି ବଡ଼ ଆଞ୍ଚଲ। ଦେଖୁନ୍। ଦେଖୁନ୍, 2700 ଟଙ୍କା ଦେଖୁନ୍ କେନ୍ତା କ୍ୱାଲିଟି ଶାଢ଼ୀ ମିଲସି, ସେଥିର୍ ବୋଲି ସୁଜିତ ମେହେର ଭାଇ ଦୁକାନରୁ ଏତ୍କି ସବୁବେଲେ ଭିଡ଼ ଲାଗିଛି। 2700 ଟଙ୍କାରେ। ବହୁତ ବଢ଼ିଆ ହେଭି କ୍ୱାଲିଟି ବାଲା ଦେଖୁନ୍ ଏଇଟା। ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ରେଟ୍ ଆଉ କପଡ଼ା ଦେଖିବେ କି ନାଇଁ, ତାର ଆପଣ ଖୁଶ ହେଇଯିବେ ଗୋଟେ ହିସାବେ। ହଁ। ଦେଖୁନ୍, ମାତ୍ର 2700 ଟଙ୍କାରେ। ମାତ୍ର 2700 ଟଙ୍କାରେ ଦେଖୁନ୍, ବହୁତ ହି କ୍ୱାଲିଟି ଲାଗୁଛି କଲେକ୍ସନଟା। ଇଟା ଦେଖୁନ୍, ଇତାର ରେଟ୍ ମାନେ ଆପଣ ପ୍ରାୟ ସବୁ ଜାଗାନୁ ଜାନିଥିବେ। ବାକି ଇତାର ରେଟ୍ ମାତ୍ର ଏହା 2600 ଟଙ୍କାରେ ପଡ଼ବା, ହେଲା। ମାତ୍ର? 2600 ଟଙ୍କା ଦେଖୁନ୍। 2600 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କ୍ୱାଲିଟିର ଶାଢ଼ୀ ମିଲୁଛେ, ଆପଣ ନେଇ ପାରବେ। 2600 ଟଙ୍କା ଦେଖୁନ୍। ଦେଖୁନ୍ ଆଞ୍ଚଲ, ଏଟା ବଡିରେ ଦେଖୁନ୍, ମାତ୍ର 2600 ଟଙ୍କାରେ। ଇହାଦେ ଆମେ ଦେଖିନେମା କଟନ ପାଟ, ଇହାଦେ ଦେଖିନେମା, ହେଲା। କଟନ ପାଟ ମାନେ, କଟନ ପାଟର ଭେରାଇଟି ମାନେ ବହୁତ ଆସି ଦେଖୁନ୍। ମସ୍ତ ମସ୍ତ ପ୍ୟାଟର୍ନ, କୋଣାର୍କ ପ୍ୟାଟର୍ନରେ ଏଇଟା ଦେଖୁନ୍ ଆସି କୋଣାର୍କ। କଟନ ପାଟ ଦେଖୁନ୍, ସେଇ ଯେନ୍ ପୁରା ଭାଇରାଲ ଡିଜାଇନ। ବାପ୍ତା ପାଟ ମାନେ ଯେନ୍ଟା କହେସନ୍। ଏଇଟା ଦେଖୁନ୍ ଆଞ୍ଚଲ। ଦେଖୁନ୍, ପୁରା କୋଣାର୍କର ବି ଏଇଟା ବି ଆଞ୍ଚଲ ଆସବା। ମନ୍ଦିର ଆଉ ଚକ୍ରର ଆଞ୍ଚଲ ଅଛେ। ପୁରା ଦେଖୁନ୍ କେନ୍ତା ବଢ଼ିଆ ଲାଗବା। ପୁରା ଏଇଟା ଆପଣଙ୍କୁ ଅରିଜିନାଲ ପାଟ ପିନ୍ଧଲା ଲେଖେ ପୁରା ଫିଲ୍ ହେବା, ହେଲା। ଗ୍ଲେଜ୍ ବି ପୁରା ଏତ୍କି ଆକୁରେଟ, ପୁରା କମ୍ପେୟାର କଲେ ବି ପୁରା ସେମ୍ ସେମ୍ ହିଁ ଆସବା। ମାତ୍ର 6000 ଟଙ୍କା। ଦେଖୁନ୍, ମାତ୍ର 6000 ଟଙ୍କା ଦେଖୁନ୍, କେତେ ବଡ଼ ଡିଜାଇନର ଆପଣମାନେ ପାଇଯିବେ ଶାଢ଼ୀ। ଦେଖୁନ୍, ଏଇଟା ବି ଆସବା। ଟେରାକୋଟାର ଚକ୍ର ଡିଜାଇନ ଅଛେ। ଟେରାକୋଟାର। ଏଇଟା ଦେଖୁନ୍, ଏଇଟା ହେଲା ଦେଖୁନ୍ ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ। ଏଟା ବଡିରେ ଦେଖୁନ୍, ଫୁଲ ବଡି, ବହୁତ ହି କ୍ୱାଲିଟି। ମାତ୍ର 5500 ଟଙ୍କାରେ ଆସୁଛେ, ହେଲା। ଏତ୍କି ହେଭି କାମ ଥାଇକରି। 5500 ଟଙ୍କା ମାତ୍ର। ଦେଖୁନ୍, କେତେ ଚଉଡ଼ା ଧଡ଼ିଆ, କେନ୍ତା ଟେରାକୋଟାର କେତେ ହେଭି କାମ ଅଛି। ଦେଖୁନ୍, ମାତ୍ର 5500 ଟଙ୍କା। 5500 ଟଙ୍କା, ଦେଖୁନ୍। ସୁଜିତ ମେହେର ଭାଇଙ୍କର ଦୁକାନରୁ ନେଇ ପାରବେ। ଦେଖୁନ୍, 5500 ଟଙ୍କା। ଯେନ୍ଟା କି ଅଛେ ରେମଣ୍ଡା ଗାଁରେ, ଏଇଟା ବି ଦେଖୁନ୍। 5500। 5500ରେ ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ତାର ବ୍ଲାଉଜ ପିସ୍, ଏଇଟା ତାର ବଡି ଦେଖୁନ୍। ଦେଖୁନ୍, ପୁରା ସେ 15-17 ହଜାର ଟଙ୍କା ପାଟ ଶାଢ଼ୀ ପିନ୍ଧଲା ବାଗିର୍ ଲାଗ୍ବା। ସେଇଟା ଯେ ଥରେ ପିନ୍ଧବା, ବାର ବାର ପିନ୍ଧୁଥିବା ଏଇ ପାଟ ମାନେ। ଏଟା ଦେଖୁନ୍, କେତେ ବଢ଼ିଆ। ଏଟା ବି ଗୁଟେ ଆସବା, ଦେଖୁନ୍। ଛଅ ଧଡ଼ିରେ ଅଛେ ଏଟା। ଏଟା ଛଅ ଧଡ଼ି, ମାଛ ଧଡ଼ିର। ଏଟା ଦେଖୁନ୍ ଆଞ୍ଚଲ। ଏଟା ତାର ବଡିଟା ଦେଖୁନ୍, ଏକ ନମ୍ବର। ମାତ୍ର 6500 ଏଇଟା ଆସୁଛେ, ହେଲା। ମାତ୍ର? 6500 ମାତ୍ର। 6500 ଟଙ୍କା ଦେଖୁନ୍। ବାପ୍ତା ପାଟ କେନ୍ ହିସାବରେ। ଲେମନ କଲର ଆସବା ଦେଖୁନ୍। ଲେମନ କଲର ପୁରା ବହୁତ ଗ୍ଲେଜ୍ ଆସବା ଦେଖୁନ୍। କେତେ ଗ୍ଲେଜ୍ ଦେଖୁନ୍। ଗୁଟେ ପାଟଟେ ବି ପୁରା ଟିସୁ ପାଟ ଲେଖେ ପୁରା ସାଇନିଂ ଆସବା। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍। ଆଉ ବଡି ଦେଖୁନ୍, ପୁରା ଟିସୁ ପାଟ ଲେଖେ ଲାଗବା। ବଢ଼ିଆ ଲାଗବା ଦେଖୁନ୍, ମାତ୍ର 5500 ଟଙ୍କାରେ ଆସୁଛେ, ହେଲା। ଦେଖୁନ୍, ମାତ୍ର 5500 ଟଙ୍କା ଦେଖୁନ୍, କେତେ ସୁନ୍ଦର ଦିଶୁଛେ କଲେକ୍ସନଟା, ଆପଣମାନେ ନେଇ ପାରବେ, ବହୁତ ହି ବଢ଼ିଆ କ୍ୱାଲିଟି ବାଲା କଲେକ୍ସନ। ଇହାଦେ ଆମେ ଟିକେ କମ୍ କମ୍ ରେଟ୍ ନିକେ ଯାଉନ୍, ମିଡିୟମ ରେଞ୍ଜର ଏଇଟା ଦେଖୁନ୍। ଏଟା ମିଡ୍ ରେଞ୍ଜରେ। ଦେଖୁନ୍, 4000 ଟଙ୍କା। ଏଇଟା ପହେଲାରୁ କିନା ବହୁତ ରେଟ୍ ପଡୁଥିଲା, ହେଲା। ୟାନି ପୁରା ଶସ୍ତାରେ ପଡୁଛି। ସିଜନ ଟାଇମ୍ ନୁ କିନା। ହଁ। ଦେଖୁନ୍, ବହୁତ ରେଟ୍ ମାନେ ପଡୁଥିଲା, ବ୍ଲାଉଜ ପିସ୍ ଆସବା, ହେଲା। ଏଇ ବ୍ଲାଉଜ ପିସ୍ ବି ଆସିବା, ଦେଖୁନ୍, ଧଡ଼ି ବାଲା। ମାତ୍ର 4000 ଟଙ୍କାରେ ଆସୁଛେ, ହେଲା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଭିତରେ ଟେରାକୋଟା ବକ୍ସ ବକ୍ସ ବାଲା ଗୋଟେ ହିସାବେ ଆସବା। ଆଉ ବହୁତ ବଢ଼ିଆ ଫିନିସିଂ ୱାର୍କ ବାଲା ଦେଖୁନ୍। ଏଟା ଦେଖୁନ୍, ଏଇଟା ବି କଷ୍ଟଲି ବାଲା ଶାଢ଼ୀ ହେ, ଗୋଟେ ହିସାବେ ଅଫିସିଆଲି ପ୍ୟାଟର୍ନ କହିଲେ ବି ଏଇଟା ଚଲବା ଦେଖୁନ୍। ଏଇଟା ବି ଆପଣଙ୍କୁ ମାତ୍ର 4600 ଟଙ୍କାରେ ଆସବେ, ହେଲା। ଦେଖୁନ୍, ମାତ୍ର 4600 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ ଏଇ କଲେକ୍ସନ, ବହୁତ ସୁନ୍ଦର କଲେକ୍ସନ। ପ୍ଲେନ୍ ବର୍ଡର ଗୁଡ଼ା କେତେଟା ଦେଖିନୁ, ତାପରେ ଫେର୍ ବାହାରବା ଆମର ଶାଢ଼ୀ ମାନେ। ପେପର ବର୍ଡର ଥାନ ଦେଖୁନ୍, ଟେରାକୋଟାର ଚକ୍ର ଅଛେ। ଏଇଟା। ଏଇଟା ଦେଖୁନ୍, ଆଞ୍ଚଲ ଆସବା। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ମାତ୍ର 3200 ଟଙ୍କାରେ ଆସବା, ହେଲା। ଦେଖୁନ୍, କେତେ ବଡ଼ ଶାଢ଼ୀ, କେତେ ବଢ଼ିଆ ଡିଜାଇନ, ମାତ୍ର ଚକ୍ର ବାଲା ଦେଖୁନ୍, ଟେରାକୋଟା ଚକ୍ର, ଏଟାର ତ ବହୁତ ଡିମାଣ୍ଡ, ପାଟ ଯେନ୍ଟା କି ଆସି। ଏଟା ଆପଣଙ୍କୁ ମାତ୍ର 3200 ଟଙ୍କାରେ। ମାତ୍ର 3200 ଟଙ୍କାରେ ଦେଖୁନ୍, ପୁରା ପୁଷାବା ଯେ ନେବା। 120 ସୂତା ହେ। 120, 120 ସୂତା। 120 ସୂତା ହେ। ଏଟା ହାଫ ହାଫରେ ଅଛେ। ହାଫ ହାଫ ଆସବା, ଏଟା 50-50। ଆଞ୍ଚଲ ଦେଖୁନ୍, କେନ୍ତା ବଢ଼ିଆ ଆଞ୍ଚଲ। ପୁରା ଫ୍ଲାୱାରର ହେ ଆଞ୍ଚଲ। ଆଉ ବଡି ଦେଖୁନ୍, ଫ୍ଲାୱାର ଥେ ସପ୍ଟା ଡିଜାଇନ କେତେ। ଏଟା ବି ହେଇ 3200 ଟଙ୍କାରେ ଆସବା, ହେଲା। ଏଟା ବି ଦେଖୁନ୍, ହେ ମାତ୍ର 3200 ଟଙ୍କାରେ ଆସିଯିବା। ଏଟା ମାନଟା ଦେଖୁନ୍, ଥାନର ତ ବହୁତ ଭେରାଇଟି ଅଛେ। ଦେଖୁନ୍, 3200 ବାଲା ଏଟା ବି ହେ। ଏଟା ଗୋଟେ ପୁରା 3Dରେ। ଏଟା ଡବଲ ଧଡ଼ି ଆଗରୁ ଆସୁଥିଲା, ଏହା ପ୍ଲେନ୍ ଧଡ଼ି ଏଟା ଆସୁଛେ ଦେଖୁନ୍। ଏଟା ବି 3200 ରେଞ୍ଜର ହେଲା। ଦେଖୁନ୍ ଆଞ୍ଚଲ, ଏଟା ତାର ବଡି ଦେଖୁନ୍, ଏଟା ବି ଦେଖୁନ୍। ସବୁଥି ବ୍ଲାଉଜ ଆସବା ଦେଖୁନ୍। ମାତ୍ର 3200। ସାଇନିଂ ଆସୁଛେ ଦେଖୁନ୍। 3200 ଟଙ୍କା ହେଲା। ତାର ଗୋଟେ କଲର ଆସିଯିବା, ଏଟା ଗ୍ରୀନରେ ଆସବା ଆମର। ତାପରେ ଇହାଦେ ବି କମ୍ କମ୍ ରେଟ୍, ମିଡିୟମ ରେଞ୍ଜକେ ଯାଉଁ ହେଲା। ମିଡ୍ ରେଞ୍ଜରେ ଟିକେ ଆସିଗଲା। ମିଡିୟମ ରେଞ୍ଜ ଦେଖୁନ୍। କେନ୍ତା ବଢ଼ିଆ ପ୍ୟାଟର୍ନ ମାନେ ଦେଖୁନ୍। ମସ୍ତ ଲାଗବା। ଏଟା ଦେଖୁନ୍ ଆଞ୍ଚଲ। ଦେଖୁନ୍, ପୁରା କ୍ୱାଲିଟି ବାଲା ଆଞ୍ଚଲ ଆସବା, ବ୍ଲାଉଜ ବି ଆସବା ହେଲା। ଆଉ ବଡି ବି ଦେଖୁନ୍, ବହୁତ ହି ବଢ଼ିଆ ବ୍ଲାଉଜ ପିସ୍। କ୍ୱାଲିଟି ଲାଗବା, ମାତ୍ର 4700 ଟଙ୍କାରେ ଆସବେ। ମାତ୍ର? 4700 ଟଙ୍କା। ଇତାର ବହୁତ ରେଟ୍ ମାନେ ଥିଲା। ଗୁଟେ ହିସାବେ ଆପଣ ଆଗରର ଭିଡିଓ କମ୍ପେୟାର କରବେ, ରେଟ୍ ମାନେ ସବୁଥିରେ ଜଣା ପଡ଼ିବା। ଦେଖୁନ୍, 4700 ଏଇଟା ବି। ଦେଖୁନ୍, 4700 ଟଙ୍କାରେ। ପେରେ ପେରେ ପ୍ୟାଟର୍ନ ଟାଇପର। ସବୁ ଦେଖୁନ୍, କ୍ୱାଲିଟି ବାଲା ଆଞ୍ଚଲ ମାନେ ଦେଖୁନ୍ ଆସବା, କେତେ ଫିନିସିଂ ବାଲା। ଏଟା ବି 4700ରେ। ଏଟା ବି ଦେଖୁନ୍, 4700 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ଏଟା ଗୁଟେ ଆସବା ଦେଖୁନ୍। ବହୁତ ବଢ଼ିଆ କ୍ୱାଲିଟି ବାଲା ଦେଖୁନ୍, ସିଲ୍କ ଧଡ଼ି ପୁରା, ସିଙ୍ଗଲ ଧଡ଼ି ଦେଖୁନ୍। ସାଇନିଂ ବି ବହୁତ ଆଉଛେ ଶାଢ଼ୀର। ଦେଖୁନ୍, କ୍ୱାଲିଟି ବାଲା ଦେଖୁନ୍। ବହୁତ ହି ବଢ଼ିଆ କ୍ୱାଲିଟି ଦେଇଛେ, ପୁରା ଫାଇନ୍ ଦିଶୁଛେ ଶାଢ଼ୀ। ଦେଖୁନ୍, ମାତ୍ର 5000 ଟଙ୍କାରେ ଆସବା ହେଲା। ଏଡ଼କି ବଡ଼ ଶାଢ଼ୀ ମାତ୍ର? ମାତ୍ର 5000 ଟଙ୍କା। ଦେଖୁନ୍, କେତେ କ୍ୱାଲିଟି ଦେଇଛେ, ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ କଲେକ୍ସନଟା। ଏଇଟା ମାନଟା ଦେଖୁନ୍ ଆସବା। ପୁରା କ୍ୱାଲିଟି ବାଲା। ଏଇଟା ଦେଖୁନ୍, ଆଁଚଲରେ ଦେଖୁନ୍, କେଡ଼େ ଛୋଟ ଛୋଟ ପ୍ରିଣ୍ଟ କାମ ହେଇଛେ, ଆର ବଡିରେ ଦେଖୁନ୍। ଦେଖୁନ୍, କେନ୍ତା ବଢ଼ିଆ ଲାଗବା ଦେଖୁନ୍। ମାତ୍ର 4800 ଟଙ୍କାରେ ଆସୁଛେ ହେଲା। ଏତ୍କି ବଢ଼ିଆ ଶାଢ଼ୀ 4800। ପୁରା କ୍ୱାଲିଟି ବାଲା ସବୁ, ଏ ସବୁ କ୍ୱାଲିଟି ବାଲା ଜିନିଷ ମାନେ। ଏ ନୂଆଖାଇ ସ୍ପେଶାଲ ଆପଣମାନେ ନେଇ ପାରବେ। ଦେଖୁନ୍, ଏଭରୁ ହିଁ ରଖିଦଉନ୍ ଆପଣଙ୍କର ଫେଭରେଟ କଲେକ୍ସନ। କେନ୍ତା ବଢ଼ିଆ। ପୁରା ଶସ୍ତା ଦାମରେ ପାଇବେ। ଦେଖୁନ୍, ସବୁ ଆସବା ସିଙ୍ଗଲ ଧଡ଼ିରେ। ଏଟା ପୁରା କଲର ଫଲର, ଲମ୍ବା ଚଉଡ଼ା ସବୁ ଫୁଲ ଗ୍ୟାରେଣ୍ଟି ବାଲା ଶାଢ଼ୀ ମାନେ। ଦେଖୁନ୍, ଆଁଚଲ ଦେଖୁନ୍, କେତେ ସାଇନିଂ ବାଲା ଆଁଚଲ ବି ଆସବା ଦେଖୁନ୍। ଆର ବଡି ବି ଦେଖୁନ୍, ବହୁତ ହି ସାଇନିଂ ହଉଛେ। ଦେଖୁନ୍, 4800 ଟଙ୍କା ହେଲା। 4800। ତାର ପ୍ୟାଟର୍ନ ମାନେ ବହୁତ ଆସିବେ ଦେଖୁନ୍। ସବୁ 4800 ବାଲା। 4800 ଟଙ୍କା ଏଟା ଦେଖୁନ୍, ଏଟା ବି। ସବୁ ଟାଇପର ପ୍ୟାଟର୍ନ ମାନେ। ଇ ଶାଢ଼ୀ ମାନେ ବହୁତ ମାନେ ରନିଂ ଶାଢ଼ୀ ହେ, ଏକ ପିସ୍ ବି ରହେବାର ଇତାର ଚାନ୍ସ ନାଇଁ। ଡିମାଣ୍ଡିଂ ଶାଢ଼ୀ। ତାର ଭିଡିଓ ଛାଡ଼ବାର ବେଲ ଲାଗବା, ପହଲା ସବୁ ଆଉଟ ଅଫ ଷ୍ଟକ୍ ହେଇଯିବା। ଦେଖୁନ୍ ଏଟା, ହେତ୍କି ଡିମାଣ୍ଡ ଶାଢ଼ୀ। କ୍ୱାଲିଟି ହେ, ଜଣେ ପିନ୍ଧଲେ ହିଁ ଜାନିବା ସେ ଶାଢ଼ୀର। ଇ ଲେଭେଲର କାମ ଅଛି। ଏଟା ଲେଭେଲ କେନ୍ତା ଅଛି, କ୍ୱାଲିଟି ଆର ଲୁକ୍ସ କେନ୍ତା ଆସବା ଏ ଶାଢ଼ୀର। ନୂଆ ପ୍ୟାଟର୍ନ ଗୁଟେ ବଢ଼ିଆ ଲାଗବା। ଏଟା ଦେଖୁନ୍ ଆଁଚଲ। ଦେଖୁନ୍, ମସ୍ତ ଲାଗବା ଏଇଟା ବି ଗୁଟେ। ଆର ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗବା, ବହୁତ ହି କ୍ୱାଲିଟି ଅଛି କଲେକ୍ସନ। ମାତ୍ର 5500 ଟଙ୍କାରେ ଆସୁଛେ ହେଲା। ଏତ୍କି ବଡ଼ ଶାଢ଼ୀ 5500। 5500, ଚକ୍ର ଚକ୍ର ବାଲା ଦେଖୁନ୍। ଦେଖୁନ୍, ମାତ୍ର 5500 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ କଲେକ୍ସନଟା। ଏଟା ତ ବହୁତ ଡିମାଣ୍ଡ ହେ। କୋଣାର୍କ ଶାଢ଼ୀ କହେଲେ ହିଁ ଲୋକ୍ ଜାନବେ। କୋଣାର୍କ ମନ୍ଦିର ଶାଢ଼ୀ ଏଇଟା ଦେଖୁନ୍, ଏଇଟା କୋଣାର୍କ ଚକ୍ର ଶାଢ଼ୀ। ଏଇ ଶାଢ଼ୀଟା ସବସେ ତମେ ଜହ ପସନ୍ଦ କରବା ଶାଢ଼ୀ। ଲୁକ୍ ବି ଏନ୍ତା ଆସବା, ଜଣେ ପିନ୍ଧଲେ ବି ଏନ୍ତା ଲାଗବା, ଆର କାମ ବି ତାର ବହୁତ ହେଭି ହେ। ଦେଖୁନ୍, ମାତ୍ର 7300 ଟଙ୍କାରେ ଆସବା ହେଲା। ଏଡ଼କି ବଡ଼ ଶାଢ଼ୀ ଦେଖୁନ୍, ମାତ୍ର 7000। ଇ ଶାଢ଼ୀ ମାନଙ୍କର ରେଟ୍ କେବେ ବି ନାଇଁ କମେ। କାଁ ହେଲା କହିଲେ ନାମୀ ଦାମୀ ଶାଢ଼ୀ ହେ। ନାମୀ ଦାମୀ ବୁନକର। ନାମୀ ଦାମୀ ବୁନକର ହେ। ଇ ଶାଢ଼ୀ ଏନ୍ତେ ହିଁ ମାନେ ସବୁ ଏରିଆରେ ନାଇଁ ମିଲେ, ହେଇ ଟାଇପର ହେ। ଦେଖୁନ୍। ଦେଖୁନ୍, ପୁରା ହାଇ କ୍ୱାଲିଟିର ଶାଢ଼ୀ ମାନେ ଏଟା। ଦେଖୁନ୍, ଦେଖୁନ୍, କେନ୍ତା ବଢ଼ିଆ ଲାଗବା। ଦେଖୁନ୍ ଆଁଚଲ। ଆଁଚଲ, ତାର ବ୍ଲାଉଜ ବି ୱାର୍କ ଆସବା ଦେଖୁନ୍। ବହୁତ ହି ବଢ଼ିଆ ଅଛି ବ୍ଲାଉଜ ପିସ୍। ଏଟା ତାର କେନ୍ତା ବଢ଼ିଆ ଲାଗବା ଦେଖୁନ୍। ବହୁତ ହି ବଢ଼ିଆ ଲାଗବା ଏ କଲେକ୍ସନଟା। ଏଟା ଆପଣଙ୍କୁ 8000 ଟଙ୍କାରେ ଆସବା ହେଲା। ଦେଖୁନ୍, ପୁରା ହେଭି କଷ୍ଟଲି ବାଲା। ଏଇଟା ମାନଟା ଆପଣଙ୍କୁ କେନ୍ସି ଏରିଆରେ ନାଇଁ ମିଲେ ଗୁଟେ ହିସାବେ, ମାନେ ଗୁଟେ ଇତାର ସେପାରେଟ ଗୁଟେ ହିଁ ବୁନକର ହେ। ଇତାର ଛଡ଼ା ଅଲଗା କେନ୍ସି ମାନେ ବୁନକର ବୁନି ହିଁ ନା ପାରନ୍ ଇ ଶାଢ଼ୀ ମାନେ। ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନର ସମ୍ବଲପୁରୀ ଶାଢ଼ୀ। ଆପଣମାନେ ଦେଖୁନ୍, ଅନଲାଇନ ଡବଲ ଧଡ଼ି ମାନେ, ବହୁତ ବଢ଼ିଆ ବଢ଼ିଆ ପ୍ୟାଟର୍ନ ମାନେ, ପୁରା ହାଇ ବାଲା ଡିଜାଇନ ମାନେ ଦେଖୁନ୍। ଦେଖୁନ୍, ଆଁଚଲ ସାଇନିଂ ବହୁତ ହଉଛେ ଶାଢ଼ୀର। ସାଇନିଂ ବାଲା ଦେଖୁନ୍। ଡବଲ ବର୍ଡର ଦେଖୁନ୍। ମାତ୍ର 6000 ଟଙ୍କାରେ ଆସବା ହେଲା। ଡବଲ ବର୍ଡର ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ମାତ୍ର 6000 ଟଙ୍କାରେ ନେଇ ପାରବେ ଆପଣମାନେ। 6000 ଟଙ୍କାରେ ଦେଖୁନ୍, କେନ୍ତା ବଢ଼ିଆ ବଢ଼ିଆ ପ୍ୟାଟର୍ନ ମାନେ ଦେଖୁନ୍, ଏଇଟା ଗୋଟେ ବି ଆସବା। ସବୁ କଷ୍ଟଲି ବାଲା ଏଇଟା ମାନଟା। ଏଟାର ବହୁତଟେ ମାନେ ଭେରାଇଟି ମାନେ ଆସୁଛେ, ଯେନ୍ଟା କି ଆପଣ ଜାନିଥିବେ। ବାକି ଏଇଟା ସବୁନୁ ବେଷ୍ଟ କ୍ୱାଲିଟି ଦେଖୁନ୍। ଏଇଟା ଦେଖୁନ୍, ଏଇଟା ଦେଖୁନ୍, ଆଁଚଲ ଦେଖୁନ୍, ତାର ଧଡ଼ି ବି ଦେଖୁନ୍। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଅଛି ଧଡ଼ିଟା ବି, ମାଛ ଧଡ଼ି। ପୁରା ଫିନିସିଂ ବାଲା ଶାଢ଼ୀ, ମାତ୍ର 6000 ଟଙ୍କାରେ ଆସବା ହେଲା। ଦେଖୁନ୍, ମାତ୍ର 6000 ଟଙ୍କାରେ ଆପଣମାନେ ନେଇ ପାରବେ। ଏଇଟା ଗୋଟେ ଦେଖୁନ୍, କେତେ ବଢ଼ିଆ ଫିନିସିଂ ବାଲା ଦେଖୁନ୍। ମାଛରେ ଅଛେ। ଏଟା ବି ହେଇ 6000ରେ ଆସବା। ଦେଖୁନ୍, ଡବଲ ବର୍ଡର ଦେଖୁନ୍, ନମ୍ବର 1 କ୍ୱାଲିଟି ଡବଲ ବର୍ଡର। ସବୁ ବେଷ୍ଟ କ୍ୱାଲିଟି ମାନେ ଦେଖୁନ୍। The best quality ଦେଖୁନ୍, ଏହାନି ଏଟା ଆପଣମାନେ ଫିନିସିଂ ବାଲା ଶାଢ଼ୀ। 6000 ଟଙ୍କାରେ ପାଇବେ, ଏଟା 6500, 7000 ବେଲେ ବି ଜଣେ ଆରାମସେ ନେବା। ହେତ୍କି କ୍ୱାଲିଟିର ଡବଲ ବର୍ଡର। ଏଇଟା ଆପଣଙ୍କୁ 6000 ଟଙ୍କା ଲାଗବା ହେଲା। ଦେଖୁନ୍, 6000 ଟଙ୍କା, ବହୁତ ହି ପ୍ରିମିୟମ କ୍ୱାଲିଟି, ବେଷ୍ଟ କ୍ୱାଲିଟି ଶାଢ଼ୀ। ଏଇଟା ଗୋଟେ ଦେଖୁନ୍, ଆମର ଚଉଡ଼ା ବର୍ଡରରେ ଆସବା ଏଇଟା। ଷ୍ଟାର ଆଉ ଆମର ସୁପାରୀ ଧଡ଼ି। କେନ୍ତା ବଢ଼ିଆ ଲାଗବା। ଆଁଚଲ ତ ପୁରା ହେଇଛେ ପ୍ରଜାପତିର ଚକ୍ର। ପ୍ରଜାପତି ଦେଖୁନ୍, ପ୍ରଜାପତିରେ ଚକ୍ର ବନା ହେଇଛେ। ବଡି ଦେଖୁନ୍, ବହୁତ ବଢ଼ିଆ ପୁରା ପ୍ୟାଟର୍ନ ଗୋଟେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଆଁଚଲ ବି। 6500 ଲାଗବା ହେଲା। ଦେଖୁନ୍, କେତେ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 6500ରେ। ତାର ଧଡ଼ି ବି ଦେଖୁନ୍, କେତେ ବଢ଼ିଆ ଷ୍ଟାର ଆଉ ଆମର ସୁପାରୀ ଧଡ଼ିର। ସୁପାରୀ ଧଡ଼ି, ଷ୍ଟାର ସୁପାରୀ ଧଡ଼ିରେ ଆସବା ହେଲା। ଏଇଟା ମାନେ ଦେଖୁନ୍, ସବୁ ଅଫର ବାଲା ଶାଢ଼ୀ ମାନେ ଏହା ଷ୍ଟାର୍ଟ ହେଲା। ଏଟା ଅଫର ଷ୍ଟାର୍ଟ ହେଲା ଆଜିର କଲେକ୍ସନ ଦେଖୁନ୍। ସିଙ୍ଗଲ ସପ୍ତା ଅଛେ। ଦେଖୁନ୍, ଏଟା ଦେଖୁନ୍, ଆଁଚଲ ପାଟ ଧଡ଼ିର ଅଛେ। ପାଟ ଧଡ଼ି ଦେଖୁନ୍, ସପ୍ତା ବି ପୁରା ନୂଆ ଟାଇପର ଆସବା ହେଲା। ମାତ୍ର 6300 ଟଙ୍କାରେ ଆସବା। ମାତ୍ର 6300। 6300 ଦେଖୁନ୍, ପାଟ ଧଡ଼ି ବାଲା ସପ୍ତା ବାଲା ଶାଢ଼ୀ ଦେଖୁନ୍, ଆର କଲର ବି ଦେଖୁନ୍ କେତେ ବଢ଼ିଆ ଅଛେ ଦେଖୁନ୍। ଏଟା ଅଫର ରେଟରେ ଶାଢ଼ୀ ମାନେ ଦେଖୁନ୍, ଆପଣମାନେ ପାଇଯିବେ କଲେକ୍ସନ ମାନେ। ଏଟା ଗୋଟେ ଦେଖୁନ୍। ଡବଲ ସପ୍ତା। ଡବଲ ସପ୍ତା ଆସବା। କେନ୍ତା ବଢ଼ିଆ ଲାଗବା ଦେଖୁନ୍। ଏଟା ରେଟ୍ ଶୁନିକରି ତ ଚମକି ଯିବେ। ଏନ୍ତା ଶସ୍ତା ଅଛେ କେନ୍ତା ଦେଖୁନ୍ ଆଁଚଲ। ଆର ବଡି ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଡବଲ ସପ୍ତା ଅଛେ ଦେଖୁନ୍। ଡବଲ ସପ୍ତା ଆସବା ଦେଖୁନ୍, ଶ୍ରୀ ଯନ୍ତ୍ର ଟାଇପର ବି ସପ୍ତା ଅଛେ। ମାଛ ଧଡ଼ିରେ ଆସବା, ମାତ୍ର ଆପଣଙ୍କୁ 6300 ଟଙ୍କାରେ ଆସବା ହେଲା। ମାତ୍ର 6300 ଟଙ୍କାରେ ଡବଲ ସପ୍ତା ବି ଆସବା, ତାର ସାଙ୍ଗେ ମାଛ ଧଡ଼ି ବି ଆସବା ହେଲା। ବିଶ୍ୱାସ ନାଇଁ ଦେଖୁନ୍, ମାତ୍ର 6300 ଟଙ୍କାରେ ଏତ୍କି ଶସ୍ତାରେ ଏତ୍କି ବଢ଼ିଆ ଶାଢ଼ୀ ମିଲୁଛେ ଦେଖୁନ୍। ଇତାନୁ ଶସ୍ତା ଆପଣ କାହିଁ ଖୋଜବେ ବେଲେ ବି ନା ପାନ୍ ଏନ୍ତା ଶାଢ଼ୀ ମାନେ। ଏଟା ଗୋଟେ ଦେଖୁନ୍ ଆସବା। ଇଟା ବି ହେଇ ରେଟ୍ ଲାଗ୍ବା, 6300। ଖାସ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ ହିଁ ଇଟା ପାଇବେ। ଦେଖୁନ୍ ଆଞ୍ଚଲ, ଇଟା ବି ଦେଖୁନ୍। ସାଇନିଂ ବାଲା ଦେଖୁନ୍, ପାଟ ଲେଖେ ଲାଗ୍ବା ଦେଖୁନ୍। 6300। 6300 ଟଙ୍କା ଦେଖୁନ୍। ଦେଖୁନ୍, ପାଟ ଧଡ଼ିରେ ଅଛେ, ଇଟା ବି ସିଙ୍ଗଲ ସପ୍ତା ଦେଖୁନ୍, ସପ୍ତା ବାଲା ଶାଢ଼ୀ ବି ଦେଖୁନ୍ ତାଙ୍କର ଦୁକାନେ ମାତ୍ର 6300, ଯେନ୍ଟା କି 7000, 8000 ବେଲେ ବି ଲୋକ୍ ଆରାମସେ ନେବେ। ମାଛ ଧଡ଼ିରେ ଆସବା, ଇଟା ପାନ ପତର ଆଉ ଗୁଟେ ଆମର ନୂଆ ଟାଇପର ସପ୍ତା ହେ। ଦେଖୁନ୍। ଦେଖୁନ୍ ଆଞ୍ଚଲ। ମସ୍ତ ପ୍ୟାଟର୍ନ ହେ। ଆଉ ବଡି ଦେଖୁନ୍। ଦେଖୁନ୍, କ୍ୱାଲିଟି ଲାଗ୍ବା ଦେଖୁନ୍, ମାତ୍ର 6800 ଟଙ୍କାରେ ଇଟା ଆସବା, ହେଲା? ଦେଖୁନ୍, ମାତ୍ର 6800 ଟଙ୍କା। 6800 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ କଲେକ୍ସନ, ବହୁତ ହି ବଢ଼ିଆ କଲେକ୍ସନ। ଇଟା ଗୁଟେ ଆସବା ଦେଖୁନ୍। ବଢ଼ିଆ ପ୍ୟାଟର୍ନ। ଡବଲ ସପ୍ତା। ଇଟା ଦେଖୁନ୍, କେନ୍ତା ବଢ଼ିଆ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି ଲାଗ୍ବା ଇଟା ବି। ବହୁତ ହି ବଢ଼ିଆ। ଇଟା ଆପଣଙ୍କୁ 6600 ଟଙ୍କାରେ ଆସବା, ହେଲା? ଦେଖୁନ୍, ମାତ୍ର 6600 ଟଙ୍କାରେ ଦେଖୁନ୍, ଡବଲ ସପ୍ତା ବାଲା ଶାଢ଼ୀ, ପାଟ ଧଡ଼ିରେ ଅଛେ, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ କ୍ୱାଲିଟି। ଇଟା ମାନଟା ଦେଖୁନ୍ ଆସବା। ବହୁତ ବଢ଼ିଆ ଲାଗ୍ବା ଇଟା। ଏଟା ତ ପୁରା ଭାଇ, ପୁରା ଫିନିସିଂ ଟିକେ ଦେଖିଲେ ଦେଖବାର ଲାୟକ ରହିଛେ। ଦେଖୁନ୍। ପୁରା ସେ ପ୍ରିଣ୍ଟ କଲା ଭାଇ ପୁରା ଦିଛେ ଫିନିସିଂ। ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ଦିଛେ ଦେଖୁନ୍ ଆପଣ। କ୍ୱାଲିଟି ଲାଗ୍ବା ଦେଖୁନ୍। ମାତ୍ର 7400 ଟଙ୍କାରେ ଆସବା, ହେଲା? ଏତ୍କି ବଢ଼ିଆ ଶାଢ଼ୀ ଦେଖୁନ୍, ଛଅ ଧଡ଼ି ବାଲା। 7400 ଟଙ୍କା। 7400ରେ ଡବଲ ସପ୍ତା ଶାଢ଼ୀ ଫେର୍। ସେଥିର୍ଲାଗି ସୁଜିତ ମେହେର ଭାଇଙ୍କର ଭିଡିଓ ଦେଖବାର ଲୋକ୍ ତାକେ ଦିସ, ଏତ୍କି ଶସ୍ତାରେ ଦେସନ୍ ଦେଖୁନ୍। ଲେମନ କଲର ଆସଲା ଦେଖୁନ୍। ଟ୍ରିପଲ ସପ୍ତା। ଟ୍ରିପଲ ସପ୍ତା। ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଲେମନ କଲର ଅଛେ ଆର୍ ଟ୍ରିପଲ ସପ୍ତା ଥାଇକି ଟ୍ରିପଲ ସପ୍ତା ମାତ୍ର 8200 ଟଙ୍କାରେ ଆସବା, ହେଲା? ଟ୍ରିପଲ ସପ୍ତା ଶାଢ଼ୀ ମାତ୍ର 8200। ପୁରା ବହୁତ ହି ଶସ୍ତା ଅଛେ ଦେଖୁନ୍ ଆପଣମାନେ ଯେନ୍ ମାନେ ନେବେ ଏଇ ଶାଢ଼ୀଟା। ତାରପରେ ଦେଖମା। ଇ ଶାଢ଼ୀର ରେଟ୍ ଆଗରୁ ବହୁତ ତାର ପ୍ୟାଟର୍ନ ମାନେ ଦେଖା ହେଇଛେ, ଯେନ୍ଟା କି ବହୁତ ରେଟ୍ ମାନେ ଥିଲା, ଫେର୍ ବି ଲୋକ୍ ପସନ୍ଦ କରିଥିଲେ। ହଁ। ଏ ତ ରେଟ୍ ବହୁତ ଟେ କମିଛେ। ଦେଖୁନ୍। ଯେ ତାର ମାନେ ଭିଡିଓ ପହଲା ଦେଖବା, ସେ ବୁକିଂ କରିଦେବା। ଜାନିଯିବା। ମାତ୍ର 7500ରେ ଡବଲ ଷ୍ଟାର ସପ୍ତା, ହେଲା? ମାତ୍ର 7500, ଦେଖୁନ୍। ଦେଖୁନ୍, 7500ରେ ଶାଢ଼ୀର ସପ୍ତାର କ୍ୱାଲିଟି ଦେଖୁନ୍, ଏକ ନମ୍ବର ଅଛି ପୁରା, ଫିନିସିଂ ବି ଦେଖୁନ୍। ଡବଲ ଷ୍ଟାର ଆସବା। ଡବଲ ଷ୍ଟାର, 7500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଦେଖୁନ୍, ଇଟା ଗୁଟେ ଆସବା। ଇଟା ବି ଗୁଟେ ହିସାବେ ଷ୍ଟାର ହେ, ଅଲଗା ଟାଇପର। ଡବଲ ସପ୍ତା ଅଛେ। ଡବଲ ସପ୍ତା, ତଲେ ଷ୍ଟାର ଆସବା, ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ତାର ବଡି ଦେଖୁନ୍। ବଡି ଏଇଟା ବି ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଡବଲ ଷ୍ଟାର, ଇଟା ବି ଉପରେ ଷ୍ଟାର, ତଲେ ଆମର ପଶାପଲି ଟାଇପର, ମାତ୍ର 7800 ଟଙ୍କାରେ ଆସବା, ହେଲା? ଦେଖୁନ୍, 7800 ଟଙ୍କା ଦେଖୁନ୍, ଏଇଟା ବି ଶାଢ଼ୀର ବି କ୍ୱାଲିଟି ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଯେନ୍ ମାନେ ବି ନେବେ, ସ୍କ୍ରିନଶଟ କରୁନ୍, ଉପରେ ନମ୍ବର ଅଛେ, ହେ ନମ୍ବରରେ ଫଟୋ କରି ଅନଲାଇନ ବି ମଗେଇ ପାରବେ। ଇଟା ଆମର ସିଙ୍ଗଲ ଷ୍ଟାର ମାନେ ଆସବା। ଦେଖୁନ୍ କେନ୍ତା ଲାଗ୍ବା। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ସିଙ୍ଗଲ ଷ୍ଟାର ସପ୍ତା। ବହୁତ ବଢ଼ିଆ ଲାଗ୍ବା, ମାତ୍ର 8000 ଟଙ୍କାରେ ଆସବା, ହେଲା? ଦେଖୁନ୍, ମାତ୍ର 8000 ଟଙ୍କା ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ସିଙ୍ଗଲ ଷ୍ଟାର ସପ୍ତା। ଇଟା ବି ସିଙ୍ଗଲ ଷ୍ଟାର ହେ, ଇଟା ବି 8000 ଟଙ୍କା ଲାଗ୍ବା। ଇଟା ବି ଗୁଟେ ଆସବା ସିଙ୍ଗଲ ଷ୍ଟାର, ଇଟା ବି 8000 ଟଙ୍କା ଲାଗ୍ବା, ହେଲା? ଇଟା ବି ଦେଖୁନ୍, 8000 ଟଙ୍କା ଲେଖା। ବହୁତ ହି ବଢ଼ିଆ କ୍ୱାଲିଟି ଲାଗୁଛେ ଦେଖୁନ୍, ସିଙ୍ଗଲ ଷ୍ଟାର। ଇଟା ଗୁଟେ ଦେଖୁନ୍ ଆସବା। ଲହରିଆ ସପ୍ତା। ଲହରିଆ ସପ୍ତା, 6500 ଟଙ୍କାରେ ଆସବା, ହେଲା? ଦେଖୁନ୍, ଛଅ ଧଡ଼ି ବାଲା ଫେର୍? ଛଅ ଧଡ଼ି ବାଲା 6500। 6500ରେ ଦେଖୁନ୍, ଲହରିଆ ସପ୍ତାର ଶାଢ଼ୀ ଫେର୍ ଛଅ ଧଡ଼ି ବାଲା ଦେଖୁନ୍, ଆପଣମାନେ ପୁରା ଇତାନୁ ଶସ୍ତା କାହିଁ ଖୋଜିବେ ବେଲେ ବିନା ପାନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଶାଢ଼ୀଟା ଦେଖୁନ୍। ବହୁତ ବଢ଼ିଆ। ଇଟା ତ ସବୁନୁ ବେଷ୍ଟ ପ୍ୟାଟର୍ନ ହେ ଗୁଟେ ହିସାବେ। ସଡନ ଜଣେ ବୁକିଂ କରିଥିଲା। ମାନେ ଛାଡୁନ୍ ସାର୍, 1 ମିନିଟ ହେଇଥିଲା ଶାଢ଼ୀର ଭିଡିଓ ଛାଡ଼ବାର, ହେଇ ଟାଇମରେ ହିଁ ବୁକିଂ ହେଇଥିଲା, ହେଲା? ହେତକି କ୍ୱାଲିଟି ଅଛି ଶାଢ଼ୀର, କି ତମେ ପସନ୍ଦ ହେଇ ଲାଗିବା। କଲର ତ, ଏଇ କଲର ତ ଭାଇ ଇହାନି ବହୁତ ହି ଡିମାଣ୍ଡରେ ରହୁଛେ ଏଟା। ବହୁତ ଡିମାଣ୍ଡ ହେ। ଆଉ ଇତାର କାମ ବି ଏନ୍ତା ହେଇଛେ ନା, ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ ବଡିଟା, କେତେ ବଢ଼ିଆ ସପ୍ତା ଥାଇ। ଇତାର କ୍ୱାଲିଟି ବାଲା ଜିନିଷ ଏଇଟା। ଦେଖୁନ୍, ମାତ୍ର 7000 ଟଙ୍କାରେ ଆସୁଛେ, ହେଲା ଏଇଟା। 7000 ଟଙ୍କାରେ। ତାର ଲୁକ୍ ଗୁଟେ ଅଲଗା ଆସବା। ନମ୍ବର 1 କ୍ୱାଲିଟି ବାଲା ଶାଢ଼ୀ। ଏଇଟା ଗୁଟେ ଆସବା, ଦେଖୁନ୍। ଏଟା ଆପଣଙ୍କର ଲାଗି ପୁରା ଅଫର ଏଟା ଭାବୁନ୍। ଦେଖୁନ୍, ଷ୍ଟାର ଆସବା, ଇତାର ବଡ଼ ଷ୍ଟାର ବି ହେ। ଏତାର ପ୍ୟାଟର୍ନ ଦେଖୁନ୍, ଅଲଗା ପ୍ୟାଟର୍ନ। ଆଞ୍ଚଲ ତ ଦେଖୁନ୍, ପୁରା ମାନବାର ପଡ଼ବା। କ୍ୱାଲିଟି ଲାଗ୍ବା। ଦେଖୁନ୍, କଲରିଂ ବାଲା ସପ୍ତା ଆସବା, ଦେଖୁନ୍। ଦେଖୁନ୍ କେନ୍ତା ବଢ଼ିଆ ଲାଗ୍ବା। ଇନୁ ଷ୍ଟାର ବି ଅଛେ, ତଲେ ବି ଦେଖୁନ୍ ଆମର ପଶାପଲି ଟାଇପର, ଦେଖୁନ୍ ମାଛ ଟାଇପର ସପ୍ତା ଅଛେ, ହେଲା? ବଢ଼ିଆ ଲାଗୁଛେ। ମାତ୍ର 7700 ଟଙ୍କାରେ ଆସବା। ଏଡ଼କି ବଡ଼ ଡିଜାଇନ ମାତ୍ର 7700ରେ ଆପଣଙ୍କୁ ଷ୍ଟାର ବାଲା ସପ୍ତା ମିଲବା। ଆଉ ଏଟା ଶାଢ଼ୀର କ୍ୱାଲିଟି ଦେଖୁନ୍ ନା, ଲେଭେଲ ଦେଖି ଦେଖୁନ୍, ପୁରା ହାଇ କ୍ୱାଲିଟିର ଶାଢ଼ୀ ଦେଖୁନ୍, the best quality ଶାଢ଼ୀ ଯେନ୍ଟା ନା କହେସନ୍, ଏଇଟା ହିଁ ଆସେ ଶାଢ଼ୀ ମାନେ। ତ କଲେକ୍ସନ ଆଉ ବି କେତେ କେତେ ଅଛେ, ଲେକିନ୍ ସବୁ କଲେକ୍ସନ ଆମେ ଭିଡିଓରେ କଭର ହିଁ ନାଇଁ କରୁ। ଭିଡିଓ ଇହାନ୍ ତ ଆପଣ ଜାନୁଛନ୍, ବେଶୀ ଲମ୍ବା କଲେ ବୋର୍ ହେଇଯାଉଛନ୍, ସେଥିଲାଗି ବୋଲି ଆମେ ଲିମିଟେଡ୍ ଟାଇପରେ ପ୍ରାୟ କଲେକ୍ସନ ଦେଖାବାର ଲାଗି ଚେଷ୍ଟା କରୁଛୁଁ। ଯେନ୍ଟା ନୂଆ ଆସିଛେ ଆଉ କଲେକ୍ସନ ଆଉ ବି ଅଛେ, ସେଟା ଆପଣମାନେ ତାଙ୍କର ଦୁକାନକେ ଆସିକି ଦେଖବାର ପଡ଼ବା। ଆଉ ତାଙ୍କର ଦୁକାନର ଆଡ୍ରେସ୍ ଫିର୍ କହିଦେବେ। ତାଙ୍କର ଦୁକାନର ଆଡ୍ରେସ୍ ହେଲା ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼। ବରଗଡ଼ରୁ ମାତ୍ର 20 କିଲୋମିଟର, ସମ୍ବଲପୁରରୁ 40ରୁ 42 କିଲୋମିଟର। ଆଉ ଯେନ୍ମାନେ ବି ଆସବେ, ତାଙ୍କର ଲ୍ୟାଣ୍ଡମାର୍କ ବତେଇ ଦିଆହଉଛେ, ରେମଣ୍ଡା ଗାଁ ସମଲେଶ୍ୱରୀ ମନ୍ଦିରକେ ଆସବେ। ବେସ୍, ସମଲେଶ୍ୱରୀ ମନ୍ଦିର ଯେନ୍ଟା କି ଆମର ଗାଁରେ ଡେଲି ମାର୍କେଟ ହେ। ଡେଲି ମାର୍କେଟ, ହଟଲି ବି ହେଲେ ସମସ୍ତେ ଜାନବେ। ବେସ୍। ହଟଲିକେ ପଲେଇ ଆଇବେ, ହେନ ଗାଡ଼ି ମଟର ପାର୍କିଂର ବି ସୁବିଧା ଅଛେ, ଆପଣମାନେ ଆସିକି ତାଙ୍କର ଦୁକାନ ହେନ ଚାଲତେ ଆସି ପାରବେ। ଆଉ ଯଦି ବି ଆପଣମାନେ ତାଙ୍କର ଦୁକାନ ନାଇଁ ଆସନ୍, ଅନଲାଇନ୍ ମଗାବାର ଲାଗି ଯେନ୍ଟା ବି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେ ହ୍ୱାଟ୍ସଆପ୍ ନମ୍ବରକେ ଫଟୋ ପଠେଇକରି, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ଅର୍ଡର କରୁନ୍। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ରହେଲା, କଲ୍ କରବେ, ଯେ ଆପଣଙ୍କୁ ପୁରା ସହଯୋଗ କରାହେବା, କେନ୍ତେ ଆସବେ, କାଣା ଆସବେ, ଆଉ କେନ୍ସି ପ୍ରକାରର ଅର୍ଡର ପ୍ରୋସେସ ସବୁ ଆପଣଙ୍କୁ ବତେଇ ଦିଆହେବା। ତ ଏଟା ହେଲା ପ୍ରୋସେସ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହେବେ, ଆଉ ଭିଡିଓକେ ସେୟାର କରୁନ୍ ଗୁଟେ ଗୁଟେ ଯେନ୍ମାନେ ଫେସବୁକରେ ଦେଖୁଛନ୍, ୟୁଟ୍ୟୁବରେ ବି, ଆଉ ଆମର ଚ୍ୟାନେଲକେ ଯେନ୍ମାନେ ପହଲା ଥର ଯେନ୍ ସବସ୍କ୍ରାଇବ କରବେ। ତ ଏ ଭିଡିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।